ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଜ୍ ହଉଛେ ରବିବାର। ଏଟା ଦେଖ, ଆଜ୍ ଟିକେ ପୁରା କଅଁଲି ଖରା ଟିକେ ଦଉଛେ। ଦେଖ, ମସ୍ତ ଖରା ଦଉଛେ। ଆଉ ଗାଧା ଗୁଧି ସରିଗଲାନ ମୋର୍, ଆଉ ପୂଜା ପୂଜି ବି କରିସାରିଲିନ। ମୁଇଁ ବନେଇଛେଁ, କାଣା ବନେଇଛେଁ, ଚାଲ ଆପଣମାନକେ ବି ଦେଖେଇଦେମି। ତ ଆଜ୍ ଥିଲା ରବିବାର ଅଛେ, ତ ସେଥିର୍ଲାଗି ମୁଇଁ ଟିକେ ସୁସ୍ତିଆ ହେଇଯାଉଛେଁ। ନାଇଁ ତ ବାବୁ ଯେନ୍ ଦିନ ପଢ଼ି ଯାଏସି ନା, ମୁଇଁ ରାତି ସବୁ କବାର୍ କରି ଦେଇସିନ, ଗ୍ୟାସ୍ ଗୁସି ବି ପୁଛି ଦେଇସିନ। ଆଜି ଟିକେ ସୁସ୍ତିଆ ହେନି ଆଉ ଲେଟ୍ ବି ହେଇଗଲାନ ଟିଫିନ୍ ବନାବାଟା। ବାବୁ ଯାଇଛେ ବୁଲି ସିଆଡ଼େ, ସେ ପହେଲା ବିସ୍କୁଟ୍ ଆଗେ ଖୁଏଇ ଦେଇଥିନିନ। ତାପରେ ଏଇଟା କିନି ଗାଧେଇ ଗୁଧା କରି ପୂଜା ପୂଜି କରିସାରନି। ତାପରେ ଏଇଟା ମୁଇଁ ସିମିଆ ବନଉଛେଁ। ଆଉ ସେ ଆସ୍ଲା ବେଲକେ ସେ ସିମିଆ ବି ରେଡ଼ି ହେଇଯାଇଥିବାନ। ତ ଏଇଟା ଦେଖୁନ୍, ମୁଇଁ ସିମିଆ ମୋର୍ ରେଡ଼ି କରିଦେଇଥିସି ଆଉ ଥଣ୍ଡା କରିଦେଇଥିଲେ ସେ ଆସିଲେ ତାକେ ଖୁଆମି। ଥଣ୍ଡା ବେଲେ ବେଶୀ ଥଣ୍ଡା ହେଇଗଲେ ବି ସେ ନି ଖାଏ। ତ ଏଇଟା ମୁଇଁ ପହେଲା କିନି ଭାଜି ଭୁଜା ଦେସି। ତ ଏଇଟା ଦେଖୁନ୍, ପୁରା ରେଡ଼ି ହେଇଗଲାନ। ଏବେ କିନି ମୁଇଁ ଅମୁଲକେ କିନି ପହେଲା ଗରମ ପାଏନ୍ ଥି ପକେଇ ଦେଇଥିନିନ। ତାପରେ ଏଇଟା ପୁରା ମିକ୍ସ ହେଇଗଲା। ଆରୁ ଏନ୍ତା ପକେଇଦେବ ବେଲେ ଦେଖୁନ୍, ମୋର୍ ସିମିଆ ପୁରା ରେଡ଼ି ହେଇଗଲାନ ଏବେ। ଏବେ ଟିକେ ଥଣ୍ଡା କରିଦେମା ଆଉ ଖାଏମା। ଏଟା କାଣା ଖାଉଛ? ତେରେ ମେରେ। ଦେଖୁ, ମୁକେ ଗୋଟେ ଦିଅ। Thank you. ଭଲ୍ ଲାଗୁଛେ ବାବୁ, ଲାଗୁଛେ। ଆମ ବାବୁର ଅଇଁଠାଟା ଭଲ୍ ଲାଗୁଛେ। ତମେ ଅଇଁଠା କରିଛ? ହାଏ କରିଦିଅ। ତମର ନାଁ କାଣା କହିଦିଅ। ତମର ନାଁ କାଣା? ତମର ନାଁ? କହ। ଆମର ବାବୁ କେନ୍ ଗଲା? ରିତିକ କେନ୍ ଗଲା? ସେ ଗୁଟେ ବୁଲି ଯାଇଛେ, ପହରା ଦେଇ ଦେଇଛେ ବଜାର। ତ ଏଇଟା ମୁଇଁ ରବିବାର ଆସିଛେ, ସେଥିର୍ଲାଗି ଆମେ ବଜାରରୁ ଆନି ମଗେଇଥିନି ଶୁଖୁଆ। ତ ଏଇଟା ଶୁଖୁଆ କିନି ଭଲସେ ଧୁଇ ଧୁଆ ଦେଇଥିନି। ଆଉ ପାଏନ୍ ଥି ଟିକେ ପକେଇ ଦେଇଥିନି, ଯେନ୍ଟାକି ନୁନିଆ ଟିକେ କମ୍ ଲାଗ୍ବା ବୋଲିକରି। ଆଉ ଏଇଟା ହଲ୍ଦି ଆଉ ମିର୍ଚା ଗୁଣ୍ଡ ଟିକେ ଦେଇଛେଁ। ଆଉ ଏଇଟା ମୁଇଁ ଟିକେ ଭାଜି ଦେମି ବୋଲୁଛେଁ, କେନ୍ତା ବୋଲେ ଜଲ୍ଦି ଫଟାଫଟ ଭାଜି ଦେଇଛି ନା, ବୋଇଲେ ମାମୁଁ ପଲେଇ ଆସିଲେ କିନି ବଡ଼ା ଅସୁବିଧା ହେଇଯିବା, କେନ୍ତା ବୋଲେ ସେଟା ଟିକେ ବାସ୍ସି। ଆର୍ ମୋର୍ ଏଇନା କାର୍ତ୍ତିକ ମାସେ ମୁଇଁ ଶୁଖୁଆ ଭାଜି କରି ଖୁଅଉଛେଁ ଯେ, ମତେ ବି ଡର୍ ଲାଗୁଥିଲା, ଭାଇ କିନି କହିଦେମା ବୋଲିକରି, କିନି ଗୁଟେ ବୁଲି ବୁଲି ଆସିଲେ କହିଦେବା ବୋଲିକରି ଡରି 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 କରି ଭାଜିଥିନି। ଆଉ ଭାଜି ସାରିଲେ କିନି ସାଙ୍ଗେ ସାଙ୍ଗେ ତାୱା ଟିକେ ଧୁଇଦେମି ଆଉ ଟିଫିନ୍ ଟି ଭରି କରି ଚୁପଚାପ୍ ବୋଲି। ଖରା କରିଦଉଛେ ଆଉ ବାଦଲ ଖରା କରିଦଉଛେ, କେନ୍ କେନ୍ ଆଡ଼େ ବର୍ଷା ହଉଥିବା। ଇଆଡ଼େ ତ ସକାଲୁ ହେଲା ଖରା କରିଦଉଛେ, ବାଦଲ କରିଦଉଛେ। ବାବୁ, ଆ, ଘରକେ ଆ। ତ ଫ୍ରେଣ୍ଡସ୍, ଇଟା ଦେଖ, ମୁଇଁ ଟାଇମ୍ ହେଲାନ 4:30। ତ ଏଛନେ ଆପଣମାନଙ୍କର ନେ କଥା ହେମି ବୋଲି ଭାବିନି, କେନ୍ଥି ବୋଇଲେ ଘରେ କିଏ ନିନ। ତ ଆମେ ଖାନା ପିନା କନୁ ଆଉ ଶୁଇଦେନୁ ଯେ 4:30 ହେଇଗଲା। ଆଉ ବାବୁ ଏବେ ଯାଇଛେ ବୁଲି, ଆଉ ମୁଇଁ ଘରେ ଇହାଦେ କିଏ ନିନ, ନାନା ମାନେ ଯାଇଛନ୍ ସିଆଡ଼େ, ଧାନ୍ ମଡଉଛନ୍, ତ ସିଆଡ଼େ ଯାଇଛନ୍। ତ ମୁଇଁ ଜଣେ ଅଛେଁ ଘରେ। ଆଉ ଇଟା ଦେଖ, ବେଲ୍ ଉଦି ଆସିଛେନ। ଆଉ ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଯେ କହେବେ। ମୁଇଁ ଡେଲି ଭିଡ଼ିଓ ତ ବନଉଥିନି, ଏବେ ଟିକେ ବିଜି ରହିଯାଉଛେଁ, ବନେଇ ନାଇଁ ପାରୁଛେନ। ଆଉ ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଯେ କମେଣ୍ଟ ବକ୍ସରେ କହେବେ। ଆଉ ଯଦି ଭଲ୍ ଲାଗ୍ସି ବୋଇଲେ ତ ମତେ ବହୁତ୍ ଖୁସି ଲାଗ୍ବା ଆର୍ ମତେ ବନାବାର୍ ଲାଗି ବି ଇଚ୍ଛା ଲାଗ୍ବା। କେନ୍ଥି ବୋଇଲେ ମୋର୍ ସବସ୍କ୍ରାଇବର୍ ଟିକେ କମି ଯାଉଛେ, ବଢ଼େଇ ନାଇଁ ପାରୁଛେ, ହେଟା ଟିକେ ଦୁଃଖ୍ ଲାଗ୍ସି। ଏତେ ପରିଶ୍ରମ କରି କରି ବନାସି ମୁଇଁ ଭିଡ଼ିଓ। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆଉ ମତେ ଟିକେ ସପୋର୍ଟ କରବେ ବୋଇଲେ ତ ହେବା। ତ ମୁଇଁ ପ୍ରାୟ ମୁଇଁ ଘରେ ଏକା ଭିଡ଼ିଓ ବନାସି, ପ୍ରାୟ ମୁଇଁ କିନ୍କେ ଭଲ୍ସେ ନି ଯାଏ। ମୁଇଁ ଭଲ୍ସେ ଗଲେ କିନି ମୋର୍ ମା ଘର୍ ଯାଏସି, ଆରୁ କାମ୍ ପଡ଼ଲେ କିନ୍କେ ଯାଏସି, ହେନ୍ତା ତ ବୁଲାବୁଲି ଟିକେ କମ୍ କରସି। ଜାଣା ମୁଇଁ କରସି, ଘରେ ଏକା ଭିଡ଼ିଓ ବନାସି। ତ ଇଟା ଦେଖୁନ୍, ଘରେ ମୁଇଁ ଏବେ ଏକ୍ଲା ଅଛେଁ। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଏତେ ରଖୁଛେଁ। ନେକ୍ସଟ ଭ୍ଲଗ୍‌ରେ ଦେଖା ହେମା। ଜୁହାର, ଜୟ ମା ସମଲେଇ।